କାଣା କରିକି ଦେଲା? ଆ ଦେଖ। ଇ ଚଲି ରେ। କପା ଗଛ। କପା ଗଛ ଘିଚି। ଦେଖ ଭାଇ, ଟୁନି ଭାତ ନାଇଁ ଖାଏ ବୋଲୁଥିଲା। ମକେ ଭାତ ଦେଲା, ତୁନ୍ ଦେଲା। ମୁଇଁ ଯେ ଭାତ ଖାଉଛେ, ବାକି ଟୁନି ଭାତ ନାଇଁ ଖାଏ ବୋଲୁଥିଲା। ମୁଇଁ ନାଇଁ ଭାବିଥେନ୍ କି ନାଇଁ ଯେ ଭାତ ନାଇଁ ଖାଏ ନା ଭାବୁଥିବା ବୋଲିକରି। Hey guys, welcome back to my new Sambalpuri vlog. ଜୟ ମା ସମଲେଇ, ଜୟ ମା ଘଟେଶ୍ୱରୀ, ହର ହର ମହାଦେବ। କେନେ ଯାଇଛୁ ଦେଖ, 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 ଆମେ ଯାଇଛୁ କପା ବରାଦି। ଇଆ ଟୁନି ଅଛେ, ମୁଇଁ ରେଡି ହେଇଗଲି ନା, ଖାଲି ଗୁଟେ ରଫା ଆଣିଛୁ, ଟୁନି ଘିଚବା ଲୁଟା, ମୁଇଁ ଦେମି କପା ବରା। ଟୁନି ରେଡି ହଉଛେ। ଆଉ ଦୁଇ ଲୋକ୍ ଖାଲି ଆଇଛୁ, ମୋର୍ ବାପାର୍ ଦେହ ଭଲ୍ ନାଇନ। ବାହାର୍ କେ ଯାଇଛେ, କେନେ ଗଲା ଯେ ମୁଇଁ ବି ନି ଜାନେ। ମୋର୍ ମା ଯାଇଛେ ପଲା ରୁପି, ଆମ ବଡ଼ ମା ଉଟା। ଆଉ ପରଦିନ ଯାଇଥିଲୁ କପା ବରା କରବାର୍ ଲାଗି, ବର୍ଷା ହେଲା, କାଲି ବି ବର୍ଷା ପଡ଼ଲା। ଆଜି ଟିକେ ବର୍ଷା ନି ପଡ଼ବା ସକାଲୁ, ନାଇଁ, ସକାଲ ସକାଲ ପଡ଼ଲା ବର୍ଷା। ମୁଇଁ ବଜାର ଯାଇଥିଲି ଆରୁ କରଲା ବିକି ନେଇଥିଲି। ତ କାଲିର୍ ବର୍ଷା ବେଶୀ ପଡ଼ଲା, ତ କାଲିର୍ ବି କିଛି କରି ନାଇଁ ପାରଲି, ଶୁଇଲୁ ଖାଲି ଆର୍ କରଲା ତରଲି, ଖାଲି ମୁଇଁ କୁହୁରି ତରଲି, ଆର୍ ଆଜି ବିକି ନେଇଥିଲି। ପରଦିନ ତ ଦେଖିଥିବ, ବ୍ଲଗ୍ ତ ଦେଖଲ ନା, ଆର୍ କାଣା କହେମି। ଏଛେନ୍ ବି ପାଏନ୍ ଅଛେ ତାଲିଟି, ବାକି ପାଏନ୍ ନାଇଁ ପଡ଼ଲେ, ବର୍ଷା ନାଇଁ ପଡ଼ଲେ ଠିକ୍ ହେବା, ଏଟା ତାର୍ ମିଡିୟମ୍ ଅଛେ। ଆର୍ ଯଦି ବର୍ଷା ପଡ଼ଲା ବେଲେ ଅସୁବିଧା କରିଦେବା, ଫିର୍ ବି ଧୁକି ଧୁକି ହାୱା ହଉଛେ। ମେଘ ପାଗ କେନ୍ତା କରିଛେ ଦେଖ, ସକାଲ ସକାଲ ଟିକେ ଖରା କଲା, ଆରୁ 4 ବଜେ ଆଡ଼କେ ବର୍ଷା ହେଲା, ମୁଇଁ ଗଲି ଯେ ବଜାରକେ। ତ ଏବେ ଆମେ କାମ କର୍ମା। ଟୁନି ରେଡି ହଉଛେ, ରେଡି ହେଇ ନି ପାରବାର୍ ତାଲି। ଆରୁ ଆମେ ଦୁଇ ଲୋକ୍ ଏକା ନେଇଛୁ, ଧୀରେ ଧୀରେ କର୍ମା ଆର୍ କାଁ କର୍ମା। ଜଙ୍ଗଲ ଥି ଜତାଲା ଟିକେ ଏତେ ବି ଭଲ୍ ନାଇଁ ହୁଏ, କାଏଁ ଯେ ଆର୍ ଲୁଟା, ଏଇଟା ମାଟ୍ ପାଟବାର୍ ପଡ଼୍ସି, ଲୁଟା ଦିଶସି। ତ ଆମେ ହାତେ ଖାନ୍ କରବାର୍ ଲାଗି ଚେଷ୍ଟା କରୁଛୁ। ବାକି ପାଗ୍ ଠିକ୍ ନାଇଁ ନା, ପାଗ୍ ଠିକ୍ ଥିଲେ ହେଇଯାତା ବି, ଦୁଇ ଚାର୍ ଲୋକ୍ ହେଇକରି କଲେ। ଦେଖମା, ଯେତେ ଯାଉଛେ ଯାଉଛେ, ଧୀରେ ଧୀରେ କରୁଥିମା ଆର୍ କାଁ କର୍ମା, ନାଇଁ କେତେ? ବହୁତ ମେହନତ କରବାର୍ ପଡୁଛେ। କାଏଁ ଯେ ଦେଖ, ମାଟ୍ ପୁରା ଲଟକା ହେଇଯାଉଛେ, ପାଏନ୍ ବି ହଉଛେ ତାଲିଟା। ରାଫା ଥି ବି ଧରୁଛେ, ଆର୍ ଭଲସେ କରି ନି ପାର୍, ଫଟାଫଟ କରି ନି ପାର୍। ମୋର୍ ବାପା ବି ଏବେକା ଆସ୍ଲା, ଆମେ ଆସିକରି 10-15 ମିନିଟ୍ ପରେ ଆସ୍ଲା। ବାକି ଦେଖ, ଦୁଇ ଲୋକ୍ ହେଇକରି ଗୁଟେ ବରା ଦେଇଛୁ। ଆର୍ ଏଇଟା ମୁଇଁ ଏତ୍କି କରିଛେ, ଏଇଟା ଗୁଟେ ବରା ଘିଚି ନଉଛେ। ଆର୍ ଟୁନି ବି ଗୁଟେ ଧାଡ଼ି ଖାଲି ଲୁଟା ଘିଚିଛେ ନେ ରେ। ଗୁଟେ ଧାଡ଼ି ଘିଚିଛେ ଆର୍ ଗୁଟେ ଧାଡ଼ି ଘିଚି ଆନୁଛେ। ମାଟ୍ ଲଟକା ଅଛେ, କରବାର୍ ଲାଗି ବତର୍ ନି ହେବାର୍ ନା। ଟିକେ ବାଏଲ୍ ବାଲା ହେଲେ ବି କାମ୍ ଦେତା, ଟିକେ ମାଟ୍ ଆର୍ ବାଏଲ୍ ମିକ୍ସିଂ ଅଛେ, ହେଥିର୍ ଲାଗି ଟିକେ ଭଲ୍ ନି ହେବାର୍। ଭଲ୍ ନି ହେବାର୍ ବୋଲେ ବେଶୀ କଷ୍ଟ କରବାର୍ ପଡୁଛେ। ରାଫା ଥି ବି ଲଟକୁଛେ, ଆରୁ ଫାପରି ନି ହେବାର୍ ନେ କିନି। ବରା ଦଉଥିଲି, ବହୁତ ବୋରିଂ ଲାଗୁଥିଲା, ହେଥିର୍ ଲାଗି ବରା ନାଇଁ ଦିନ୍, ବରା ଦେବାଟା ଛାଡ଼ିଦେଲି। ଆର୍ ଏଛେନ୍ ଲୁଟା ଘିଚୁଛେଁ, କାଦର ହେଇଗଲା ପୁରା, ବହୁତ ବୋରିଂ। ଲୁଟା ଘିଚା ବହୁତ ମଜା ଲାଗୁଛେ, ବାକି ଖାଲି ପୁଟର ପୁଟରଟା ଘିଚି ଦେଇକରି ସେ ସାଇଡ୍ ଟିକେ ଖାଲି ଘିଚି ଦେଇଛୁଁ। ଇଟା ବହୁତ ମଜା, ପୁରା ଫଟାଫଟ ବି ହଉଛେ କ୍ଲିୟର। ଦୁଇ ଆଡ଼େ ଘିଚି। ଦୁଇ ଆଡ଼େ ଘିଚୁଛେଁ। କହିଦେ ଟିକେ କହନୁ। କାଦ୍ରିଆ ବଲ୍। କାଦ୍ରିଆ। କାଦ୍ରିଆଟା। ଲୁଟା ଘିଚୁଛେ। ରାଧରିଆଟା ତ ଲଟା ଘିଚୁଛ ଆର୍ ବରା ଦେବା ଛାଣି କରି। ଲଟା ଘିଚା ଭଲ ଲାଗୁଛି ବେ। ଘଣ୍ଟେ ଦିନ ଖତମ କରିଦେବି। କର, ଘଣ୍ଟେ ଦିନ ଖତମ କର। ଘିଚା ମଜା ଲାଗୁଛେ ଭାଇ ପୁରା। ଆର୍ କପା ବରା ଦିଆ ଯେ ବୋରିଂ ଲାଗଲା। ବୋରିଂ ଲାଗଲା କେ ମୁଇଁ ଆର୍ ନାଇଁ ଦି କିଛି ନା। ବୋରିଂ ଲାଗଲା, କାମ କରବା ଲିଖାନ୍ ଇଚ୍ଛା ନାଇଁ ଲାଗେ। କେତେ ହେଲେ କାମ କରବ, ବୋରିଂ ଲାଗୁଛି ଆର୍। ପାଖରେ କେନ୍ତା ଲଟା ଘିଚା ହଉଛି। କପା ବାଜି ନାଇଁ ଘିଚି ହେବାରେ। କପା ବାଜି ଘିଚି ଦେଲା ନେ। ନାଇଁ। ଆ ଦେଖ। କେନ୍ତି? ଇ ଚଲି ରେ। କପା ଗଛ। କପା ଗଛ ଘିଚି ରେ। କପା ଗଛ ଘିଚି ଦଉଛେ ତ ବୁଆ। ହାନିରେ ନାଇଁ କରବାଥିର୍ ଲାଗି। କପା ଗଛ ନାଇଁ ଘିଚ। ଏ, ଜାଣିନି ରେ। କପା ଗଛ ଘିଚି ଦେଲି, ଲୁଟା ଘିଚୁଥିଲି ଆର୍। ଲୁଟା ଘିଚୁଥିଲି ଆର୍ କପା ଗଛ ଘିଚୁଥିଲି ବୋ। ଜୀବନ ବର୍ବାଦ ହେଇଥା। ଜାନିନି ରେ। 1:30 ହେଲାନ, ଏଛେନ୍ ଆମେ ଯାଉଛୁ ଖାନା ଖାଇ ଘରକେ, ଖାନା ନେଇ ଆନିଥିନ୍। ଇଆଡ଼େ ମୋର୍ ବାପା ବୋର ତୋଲୁଛେ, ବୋର ପାଚିଛେ, ବୋର ଗଛେ। ବୋର ପାଚିଛେ, ବୋର ଗଛେ ବୋର ତୋଲୁଛେ। କିଏ ଗୋଟେ ଦେଖ, ଆମର୍ ବର ଗଛେ ଆନଲା ସେ ବିନ୍ ବୁନ୍ଦିଆ କି ବିନ୍ ବୁନ୍ଦିଆ ଯେ ଆନଲା ପାକେଇ ଦେଇଛେ କେଚରା କରବାର୍ ଲାଗି। ଆର୍ ଖୁବ୍ କଷ୍ଟେ ଦୁଇ ତିନ୍ ଧାଡ଼ି କରି ପାରଲୁ। ଆର୍ ଯେନ୍ ଯାଉଛୁ ଭାତ୍ ଖାଇ, ଆର୍ ଆସ୍ମୁ କି ନି ଗ୍ୟାରେଣ୍ଟି ନି। ଟୁନି ମକେ ଟେନସନ୍ ହଉଛେ, ଲୁଟା ଘିଚି ନଉଛେ, କପା ବରା କରି ନଉଛେ, କାକାରା କରି ନଉଛେ ବୋଲିକରି। ହେଥିର୍ ଲାଗି ଆସ୍ବୁ ବୋଲି ଗ୍ୟାରେଣ୍ଟି ନି। ଏଛେନ୍ ଘରକେ ଗଲେ ଜଣା ପଡ଼ବା ଆସ୍ବୁ କି ନି ଯେ। ତ ଭିଡ଼ିଓ କଣ୍ଟିନ୍ୟୁ ଦେଖୁଥିବ, ଜାନିପାରବ ଆସ୍ବୁ କି ନି ଯେ। ଗୋଟେ କଥା କହେବାର୍ ଥିଲା, ତମେମାନେ ଭାବୁଥିବ କି ନି ଯେ କେନ୍ତା ମାଇଝି ପାଲା, ଭଲ୍ ମାଇଝି ପାଇଛେ ରେ ବା। କପା ବରା କରବାର୍ ବି ଯାଉଛେ, ଲୁଟା ଘିଚି ବି ଯାଉଛେ, ଧାନ୍, ପଲା ରୁପି ବି ଯାଉଛେ, ପଲା ଘିଚି ବି ଯାଉଛେ, ସବୁ କାମ୍ ତି କରି ଲାଗି ଯାଉଛେ। ହେନ୍ତା ନି ସେ ଭାଇ, ମନାବାର୍ ଉପରେ ଅଛେ। ଏଟା କେନ୍ତା ମୁଇଁ ମନାସି ତମେ ନି ଜାନ, ଇ କେନ୍ କାମ୍ କରବାର୍ ବି ରାଜି ନି ହୁଏ। ଟେନସନ୍ ହେସି ବେଶୀ, ବାକି ନି ଦେଖାଏ ସାମନାରେ। ଯେତେ ଯେତେ ଟେନସନ୍ ହେସି ମୁଇଁ କହେସି, କପା ବିକଲେ ଶାଢ଼ୀ ଘିନିଦେମି। ଦେଖ, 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 ଦେଖ। ଦେଖ, ତମେ ହୁରବା, ତମେ ଘରକେ ଗଲି ବୋଲେ ମୁଇଁ ହୁରବା, ଟଙ୍କା କାଇ ଯେନ୍ତା ବୋଲେ କ୍ୟାମେରା ସାମନେ ବୋଲି କରି। ବାକି କପା ବିକଲେ ଶାଢ଼ୀ ଘିନିଦେମି, ଧାନ୍ ବିକଲେ, ଧାନ୍ ହେଲା ବୋଲେ ଇଟା କରିଦେମି, ସେଟା କରିଦେମି, ମେକଅପ୍ କରି ନେମି ବୋଲେ ସେ ଠକସି, ବାକି ନେଇ ନେବା ତାହେଲେ କେବେ ମେକଅପ୍ କରି, ମେକଅପ୍ କରି ନେମି ବୋଲି ଠକସି ତାକେ। ବାକି ନେମି ବୋ, ଦିନେ ନେମି ଯେବେ କେବେ। ଖୁବ୍ ଠକଲି ନେ ତାକେ। ହେଥିର୍ ଲାଗି ବୋଲିକି ଯାଏସି, ନହେଲେ ନାଇଁ ଯାଏତା ବି। ହଁ, ହେଥିର୍ ଲାଗି ଯାଏସି। ଦେଖ। ଦେଖ ଭାଇ, ଟୁନି ଭାତ୍ ନାଇଁ ଖାଏ ବୋଲିଥିଲା। ମକେ ଭାତ୍ ଦେଲା, ତୁନ୍ ଦେଲା। ମୁଇଁ ଯେ ଭାତ୍ ଖାଉଛେ, ବାକି ଟୁନି ଭାତ୍ ନାଇଁ ଖାଏ ବୋଲିଥିଲା। ମୁଇଁ ନାଇଁ ଭାବିଥେନ୍ କି ନାଇଁ ଯେ ଭାତ୍ ନାଇଁ ଖାଏ ନା ଭାବୁଥିବା ବୋଲିକରି। ମୁଇଁ ଭାତ୍ ଖାଉଛେ, ଖୁରି କିନା ଇଆଡ଼େ ଦେଖ। ଦୁଇ ବାଲି ରେଡି କରିଥିଲା ନା, ଆର୍ ବସିଛେ ଆଏଲା ଆରେ। ତ ମୁଇଁ କହେଲି ଭାତ୍ ଖାଇ ଯା। ନାଇଁ, ମୁଇଁ ଭାତ୍ ନାଇଁ ଖାଏ ନା। ନାଇଁ ତ ଖାଏ ନା ବୋଲଛେ। ଖାଇଥିଲି ବୋଲେ ନାଇଁ ଖାଏ ନା। ତ କହେଲା ଯେ ତୁନ୍ ନାଇଁ ନେ, ତୁନ୍ ତ ମୋର୍ ତେ ଦେଖ କେତେ ଅଛି, ମୋର୍ ସାରା ଖାଇବା। ନାଇଁ, ନାଇଁ, ତମେ ଖାଅ, ତମେ ଖାଇ ସାରିଲେ ମୁଇଁ ଖାଇମି ବୋଲା ଯେ ମୁଇଁ ନାଇଁ ବୋଲି। ତମେ ଖାଇ ସାରିଲେ ମୁଇଁ ଖାଇମି ବୋଲା, ମୁଇଁ ବୋଲି। ତୁଇ ଯଦି ନି ଖାଇବୁ ବୋଲେ ମୁଇଁ ଉଠୁଛେଁ। ହଁ କି ନି କହ ବୋଇଲେ। ଦେଖ ସାଙ୍ଗେ ସାଙ୍ଗେ, ଦେଖ ଥାଲି ଥି ଭାତ୍ କାଢ଼ିଛେ। କେନ୍ତା ଲାଗଲା? ଆର୍ ମତେ କହୁ ଭଲ୍ ଡରେ ଜାନିଛ। ଡରାବା ଶଙ୍କା ମତଲବ ଅଛି। ମୁଇଁ ନାଇଁ ଡରାବାର୍। ନାଇଁ ବୋଲଛୁ ବୋଲେ ତାକୁ ଉଠଲି। ଦେଖ, ସାଙ୍ଗେ ସାଙ୍ଗେ ଭାତ ଖାଇଗଲା। ଇଟା ହେଲା ମୋର୍, ଇଟା ସେ ଫର୍ମୁଲା। ମନାବାର ଫର୍ମୁଲା ଇଟା ଜାନିଛ ତ। ନାଇଁ ଖାଏ ବୋଲୁଥିଲା, ସିଧା ଭାତ କାଢ଼ି କରୁ ଆନଲା ହେଇକି। ନାଇଁ ରେ। କା'ଟା ମୁଇଁ ଡରୁଛେ? ହଉ ଡରୁଛେ ତ ନାଇଁ ଖା। ନାଇଁ ଖା। ନାଇଁ ଖା। ନାଇଁ ଖା, ଠିକ୍ ଅଛି, ନାଇଁ ଖା। ଉଠି ଯା। ଉଠି ଯା। ତ କେନ୍ତା? କେନ୍ତା? ଖାଇସୁ? ହଁ। ଖୁବ୍ ନାଟକ ଜାନିଛେ ଭାଇ। ମୋର୍ ଠକେ ତା ଘରେ ଥିଲା ଆରୁ ଯେନ୍ ଟାଇମ୍ରେ ପହଲା କଥା ଲାଗଲା ଟାଇମ୍ରେ, ଖାନା ଖାଇଲୁ ନା ବୋଲେ ହଏ, ଖାନା ଖାଇଲୁ ନା ବୋଲେ ହଏ, ନା ଖାଇବାର୍ ନି, ଆମକୁ ଠକି ଦିଅ। ସେ ଟାଇମ୍ରେ ବି ହେନ୍ତା କରେ, ବାକି ମୁଇଁ ଖାଇଲି ନା ବୋଲି ଠକେ। ଗୋଟେ ଲୋକ୍ ପାଖେ ଥିଲେ ସେ ଜାନବା ନା, ପାଖେ ଅଛେ ଜାନି ପାରୁଛେଁ କେନ୍ତା ଠକୁଛେ। ସେ ଟାଇମ୍ରେ ଠକେ, ମୁଇଁ ଖାଇଦେଲି ନା ବୋଲେ ବି ହଁ କରେ, ନାଇଁ ଖାଇଥିଲେ ବି ହଁ କରେ, ଖାଇଥିଲେ ବି ହଁ କରେ। ଦିଅ, ତୁମେ ଦିଅ। ଦେଖ, ଏଟା ଆଚାର ଆନଲା ଖାଉଛେ। ଖା ତୁନ୍। ଭାତ ଖା। ଡିଜାଇନ କରୁଛେ, କବି ଗଲା ରେ। ଦେଖ, ଫର୍ମୁଲା ଦରକାର ମାଇଝିକେ ମନାବାର୍ ଲାଗି ହେ। ବୁଝିଲ? ହେନ୍ତା କରି କରି ଏଖାନ୍ ନିଶି ପଲା ଘିଚେ, ପଲା ଘିଚେ ବୋଲଛେ, ପଲା ଜୁଗେ ଆରୁ ଲୁଟା ଘିଚେ। ଖାଲି କଥା କହି ଜାନବାର୍ ଅଛି ଭାଇ, ମାଇଝିକେ। ଦେଖ, କେନ୍ତା ଲାଗଲା? ଆର୍ ଠକବୁ? ଇ ଘରେ ଯଦି ମୁଇଁ ନାଇଁ ଥିଲି, କାମ୍ ଯାଇଥିଲି ବୋଲେ ବି ଏନ୍ତା କରସି। ଖାଇଲେ ନି ବୋଲେ ଠକସି, ବାକି ନି ଖାଏ। ଘର ଯଦି ମୁଇଁ ଆସଲି କାମରୁ ବୋଲେ, ମୋର୍ ମା କହେସି, "ନି ଖାଆ ତୁନି ଆଜ୍।" କେନ୍ତା ଠକୁଛେ ଦେଖ, ଆଜ୍ ଧରା ପଡ଼ିଗଲା, ଖାଉଛି ଆର୍ କାଁ କରବା। ଖାନା ଖାଇକରି ଆସବାର୍ ଥିଲା କପା ଆଜକେ, ତ ବର୍ଷା ପଡ଼ଲା କେ, ଆଉ କିଛି ବର୍ଷା ଲାଗି ନି ହେଇଛି। ଏଛେନ୍ ଆସିଗଲୁ ନା, ଏଛେନ୍ 4 ପାଖାପାଖି ଗଲାନି, 4 ବାଜେ 10 ମିନିଟ୍ ଅଛେ। ମୁଇଁ ଆରୁ ମୋର୍ ବାପା କରେଇଛୁ। ଆଉ ଟୁନି ଶୁଇଥିଲା, ଏକଲେ ଏଛେନ୍ ଖାନା ବନାବା, ହେଥିଲାଗି ଟୁନି ନି ଆସିନା। ଦେଖମା, 2-3ଟା ହେବା ବୋଲେ କର୍ମା ଆର୍ ଯିମା। ବସ୍ ଟାଇମ୍ ବି ବେଶୀ ନାଇଁ ନ। ଖାଲି ବରା ବନାମୁ ଆର୍ କିଛି କପା ବରା କର୍ମୁ ଆର୍ ପଲାମୁ ନା। ଏନ୍ତା ବି ତ ଟିକେ ପାନି ଲାଗି ଲଟକା ହଉଛେ ମାଏକ୍। ତ ଏବେକା ଷ୍ଟାର୍ଟ କର୍ମା ନା। ବହୁତ ମେହନତ କଲା ପରେ ଦେଖ, ଏତେ ଇଆଡ଼େ ଏତେ ଯେନ୍ ଟିକେ ଚିହ୍ନା ଚିହ୍ନା ଦିଶୁଛେ, ଖାଲି ହେତେ ଖାଲି ଆଜି କଲାଟା। ଆଉ ହାତେ କରବାର୍ ଟା ଆରୁ ହଲ୍ ଥି କରବାଟା ଖୁବ୍ ତଫାତ୍ ହେ। ଦେଖ, ହଲ୍ ଥି କରବାରଟା ଲୁଟା ଦିଶସି, ଆର୍ ଡବଲ୍ ପାଟବାର୍ ପଡ଼ସି। ଆର୍ ଆମେ କରବାରଟା ଦେଖ, ପହେଲା ଖାଲି କପା ପୁଟ ପୁଟର ଖାଲି ଲୁଟା ଘିଚି ଦେଇଛୁ ସିଧା ସିଧା। ତାରପରେ ଲୁଟା ଏନ୍ତା ଚାଛି ଦଉଛୁ। ଦେଖ, ଲୁଟା କେନ୍ତା ଚାଛା ହେଇଛେ। ତାରପରେ ବରା କରା ହଉଛେ ଏନ୍ତା କରି। ବରା ବି ସୁନ୍ଦର ଦିଶଛେ, ଆଉ ପୁରା ବଡ଼ ବଡ଼ ବି ହଉଛେ ଗୋଟେ ସାଙ୍ଗେ। ବାକି ମେହନତ ଟିକେ ବେଶୀ ଲାଗୁଛେ, ମେହନତ ବେଶୀ କରବା ପଡୁଛେ। ମୋର୍ ଅଣ୍ଟା ବି ଦରଜ ହେଇଗଲାନେ। ଦେଖ କେତେ ପୁରା ରାଉଣ୍ଡ। ଦେଖ, ହାତେ କରବା ମେହନତ, ହାତେ କରବାଟା କେନ୍ତା ଦିଶଛେ ବରା। ଆର୍ ଦେଖିଥିବ ନଙ୍ଗଲ ଥି କରବାଟା କେନ୍ତା ବରା ଦିଶଛି। ଆମରଟା ଲୁଟା ବି ନି ଦିଶବାର୍। ଆର୍ ନଙ୍ଗଲ ଥି ତ ସବୁ ଲୁଟା ଦିଶଛେ ଆର୍ ନିଜେ ପାଟବାରେ ପଡ଼ୁଛେ। ଦେଖ, କେତେ ସୁନ୍ଦର ବି ଲାଗୁଛେ, ପୁରା ରାଉଣ୍ଡ, ପୁରା ଗୋଲ। ଦେଖ, ବରା ବି କେନ୍ତା ଲାଗୁଛେ। ତ ମେହନତ ବହୁତ ଲାଗୁଛେ, ବାକି କାମ ପୁରା କ୍ଲିୟର ହଉଛେ। ତ ଏବେକା ମୁଇଁ ଘର୍ ଯାଉଛେଁ ନେ, 6 ବାଜିଲାନେ। ଆଉ ମୋର୍ ମା ବି ପଲା ରପାନୁ ଆସ୍ଲା, ଆଉ ଲୁଟା ଟିକେ ଚାଛି ଲାଗ୍ଲା। ତ ମୋର୍ ମା ବି ନି ଯିବା ତାଲେ ମୁଇଁ ଏକ୍ଲା ଯାଉଛେଁ। ଇଆଡ଼େ ମୋର୍ ବାପା ଟିକେ ଲୁଟା ଚାଛାଟା କରିଦଉଛେ, ତାପରେ ପଲେଇ ଆସ୍ବା। ଆରେ ଇଆଡ଼େ କପାଟା ଦେଖ ତ, ମୋର୍ ମା ସିରେଲ୍ ଶାଗ୍ ତଲୁଛେ, ତାପରେ ଆସ୍ବେ ଦୁଇ ଲୋକ୍। ତ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବ, ସେୟାର କରବ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ମିଲମା ଆଉ ଗୋଟେ ନୂଆ ବ୍ଲଗ୍ ଥି।